ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ତ ଏଇଟା ମୋର ଫାର୍ଷ୍ଟ ବ୍ଲଗ୍ରେ ଆପଣମାନକେ ମୁଇଁ ସ୍ୱାଗତ କରୁଛେଁ। ତ ମୋର ଫାର୍ଷ୍ଟ ବ୍ଲଗ୍ରେ ଆଜି ମୁଇଁ ମୋମୋ ବନାବାର୍କେ ଯାଉଛେଁ। ତ ମୋମୋର ରେସିପି କେନ୍ତା ହେଇଛେ ମୁଇଁ ଆପଣମାନକେ ବତାମି। ତ ଭିଡ଼ିଓରେ ଲାଗି ରୁହନ୍ତୁ। ତ ଫ୍ରେଣ୍ଡସ୍ ମାନେ, ମୋର୍ ମୋମୋ ଦେଖ ହେଇଗଲାନ। ମାନେ ଦେଖ, ମୋର୍ ମୋମୋ ଫିଲା ରେଡି ହେଇଗଲାନ। ତ ଏବେ ମୁଇଁ ଟେଷ୍ଟ କରିକି ଆପଣମାନକେ ଦେଖାବି। ତ ଫ୍ରେଣ୍ଡସ୍ ମାନେ, ମୋର୍ ମୋମୋର ରେସିପି ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ସିଓର ଜଣାବେ। ଆଉ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କର ସପୋର୍ଟ ଦରକାର ମତେ, ତ ଟିକେ ସପୋର୍ଟ କରିବେ ପ୍ଲିଜ୍। ତ ଦେଖା ହମା ନେକ୍ସଟ ଭିଡ଼ିଓରେ, ଏନ୍ତା ଗୋଟେ ଭଲ୍ ରେସିପି ନେଇକି ଆସବି। ତ ମୋର୍ ଭିଡ଼ିଓରେ ଲାଗି ରହିଥାଉ। ତବ ତକ୍ ଟାଟା, ଦେଖା ହମା ନେକ୍ସଟ ଭିଡ଼ିଓରେ।